ହାଏ। ହାଏ। ଇଟା ଅମିତ, ଇଟା ଦୀପକ। ଭିଡିଓ ମାନକେ ଦେଖିଥିବ। ତ ଇଟା ମୋର୍ ଭାଇ ମାନେ ହୋ। ତ ଆମେ ଇଟା ଭିଡିଓ ବନାବାର କାରଣ ଇଟା ଯେ ଆଜି ନୂଆ ବରଷ, ତ ଆମେ ସବକେ ୱିଶ କରବାର ଲାଗି ଚାହୁଁଛୁ। ତ Happy New Year. Happy New Year. Happy New Year. New Year. Happy New Year. ତ ହ୍ୟାପି ନ୍ୟୁ ଇୟର ସବକେ ଦିଲ୍ ରୁ। ଆଶା କରୁଛୁ ହୋ ତମେ ମାନେ ଭୁଜି କରୁଥିବ, ଆମେ ତ ଭୁଜି ନି କରବାର। ଦେଖୁଛ, ଏଇଟା ଗଛ ତଲେ ଗୁଟେ ବସିଛୁ, ଏଇଟା ଗାଁ ଅଛି, ବେଲେ ଭୁଜି ଭୁଜା ନାଇଁ କରବାର। ତ ସବକେ ଦିଲ୍ ରୁ ହ୍ୟାପି ନ୍ୟୁ ଇୟର। ଆର୍ ଯେନ୍ତା ମତେ 2022ରେ ସପୋର୍ଟ କଲ, ହେନ୍ତା 2023ରେ ବି ସପୋର୍ଟ କର। ତ ଟିକେ ଟିକେ ସପୋର୍ଟ କର ହୋ, ଭଲ୍ ଲାଗ୍ସି। ତ ଆମେ ଭିଡିଓଟା ଖାଲି ୱିଶ କରବାର ଲାଗି ବନେଇଥିନୁ। ତ ଭିଡିଓଟା ଏତ୍କି। ଆମେ ତ ଭୁଜି ନାଇଁ କରବାର ଜାନୁଛ, ଏଇଟା ବସିଛୁ। ତ ଆର୍ ଗୁଟେ କଥା ବି କହେସି ନା ହୋ, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର ସଭେ, ଆର୍ ବେଲ୍ ଆଇକନ୍ କେ ପ୍ରେସ୍ କର, ମୋର୍ ଫେର୍ ଇ ବର୍ଷ ନୂଆ ନୂଆ ବ୍ଲଗ୍ ଦେଖବାର୍ ଲାଗି। ତ ଜାନୁଛ, ଗୁଟେ ୟୁଟ୍ୟୁବର କେ ସବସ୍କ୍ରାଇବର ଏକା ଜରୁରୀ ଥିସି। ତ ହେନ୍ତା ଯେନ୍ ମାନେ ଭିଡିଓ ଦେଖୁଛ, ମୋର୍ ଭିଡିଓ କେ ଦେଖସ, ବହୁତ ଲୋକ୍ ଦେଖସନ୍, ସବସ୍କ୍ରାଇବ୍ ନି କରବାର୍, କାଫି ଲୋକ୍ ଦେଖସନ୍ ଲେକିନ୍ ସବସ୍କ୍ରାଇବ୍ ନି କରବାର୍। ତ ସବସ୍କ୍ରାଇବ୍ ଟିକେ ଟିକେ କର। Happy New Year. Happy New Year. ଇଟା ଉପର। ଦେଖ ରେ ହେନେ ସୌରଭକୁ। आम देखो, रांध रहे हैं। ये मेरे दादा, ये फिर मेरे दादा, मेरे माँ, वो मेरे पापा। गोभी पकौड़ा। No, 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 no. ଦେଖବାର ବି ନି ଖାଲି ଲାଇକ୍ କର, ସବସ୍କ୍ରାଇବ୍ କର। ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ମାର କଲମ। ବନ୍ଦ କର ନା ଭିଡିଓ।